ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, welcome back to my new vlog। ଆଉ ଇଟା ଦେଖୁନ୍, ସକାଲୁ ଉଠିକିରି ମୁଇଁ ନାସ୍ତା ବନାବାରେ ଲାଗି ପଡ଼ଲିନ। ଆଉ ଯେନ୍ ଦିନେ ଆଜ୍ଞା କିନି ଆଲିଅର୍ ଯିବାର୍ ଥିସି କିନି, ମୁଇଁ ନାସ୍ତା ବନେଇ ଦେସି, ତାପରେ ଗଧା ପୁଧା କରସି। ଆଉ ଗାଧୁଥିବା ଇଏ କାମ୍ ଦେବା ନିଖେଇ କରି ଯିବେ ଯେ। ତ ଇଟା ମୁଇଁ ରୁଟି ତରକାରୀ ବନାମି ବୋଲିକିରି ରୁଟି ଅଟା ବାହାର କରିଛେ, ଆଉ ଆଳୁ ଆଉ ଚନା ସିଝେଇ ଦେଲିନ। ଚନା ବତୁରେଇଥିନି। ଆଉ ସବୁଦିନ ସେ ଜିନିଷ୍ ଭଲ୍ ନି ଲାଗେ ନା, ସବୁଦିନ ଅଲଗା ଅଲଗା ଡିଶ୍ କଲେ ଖାଏବାର୍ ଲାଗି ବି ଭଲ୍ ଲାଗ୍ସି। ତ ଆଜି ରୁଟି ତରକାରୀ କର୍ମା ବୋଇଲି ବେଲେ ଆଜ୍ଞା ହଁ ବୋଲିଥିଲେ, ତ ଚନା ବତୁରେଇଥିଲି ମୁଇଁ। ତ ଏଇଟା ଅଟା ବାହାର କରିଛେ, ଅଟାକେ ଚିଟକି କରି ରଖିଦେବି ଆଉ ତରକାରୀ ବସାବି ଆଉ ତାପରେ ଫେର୍ ରୁଟି ବନେଇକରି ସେକିଦେବି। ଫ୍ରେଣ୍ଡସ୍, ଏଇଟା ଦେଖିପାରୁଥିବେ ଆପଣମାନେ, କଢ଼େଇ ମୁଇଁ ବସେଇଦେଲିନ ଆଉ ମସଲା ତ ମୁଇଁ ବାଟିକରି ରଖିଛେଁ। ତ ଏଇଟା ଦେଖୁନ୍, ମସଲାକେ କଷିଦେବି ଆଉ ମସଲା ହେଇସାରିଲା ବାଦ ଗୁଣା ମସଲା ଯେନ୍ଟା ଅଛେ ଲଗେଇଦେଲି ଆଉ ପାତଲ୍ଘଣ୍ଟା କାଟିକିରି ଲଗେଇଦେବି। ଆଉ ପାତଲ୍ଘଣ୍ଟା ହେଇସାରିଲା ବାଦ ନିକେ ଆଲୁ ଆଉ ଚନାକେ ମିକ୍ସ କରିକରି ସବଜିଟା ବନେଇଦେମା। ଛୋଲେ ବଟୁରେ ବି ବଏଲେ ହଉଛେ, ତରକାରୀ ବଏଲେ ହଉଛେ, ଯେନ୍ଟା କହେଲେ ହଉଛେ। ତ ଏଇଟା ଦେଖୁନ୍, ମସଲାଟା କଷିଦେଲି। ଆଉ ମସଲା ହେଲା କି ନୁନ୍ ନୁନା ଦେଇକିରି ପୁରା ଏଇଟା କରିଦେଲିନ। ଆଉ ଆଲୁକେ ଉଚଲେଇ ଦେବି, ବାହାର କଲିନ ଏଇଟା। ଆଉ ଆଲୁ ଚନାକେ ଭଲସେ ମିକ୍ସ କରିକରି ତରକାରୀଟା ବି ରାନ୍ଧିଦେମା। ତରକାରୀ ମୋର୍ ହେଇଯାଇଥିଲାନ, ମୁଇଁ ଓହ୍ଲେଇକିରି ସାଇଡ଼୍ ଟିକେ ରଖିଦେଇଛେଁ, ଦେଖିପାରୁଥିବେ ଆପଣମାନେ। ଆଉ ରୁଟି ମୁଇଁ ବସିକରି ବେଲି ଦେଲିନ ସବୁକେ। ଆଉ ସବୁ ରୁଟି ବେଲି ସାରିଲା ପରେ ଏଇଟା କିନି ସେକୁଛେ, ଦେଖିପାରୁଥିବେ ଆପଣମାନେ, ତେଲ୍ ଟିକେ ଟିକେ ଦେଇକିରି। ଆଉ ଡବଲ୍ ରୁଟି ସେକିଲେ କିନି ଜଲ୍ଦି ହେଇଯାଏସି। ତ ଏଇଟା ରୁଟି ସେକା ଚାଲିଛେ ମୋର୍, ରୁଟି ସେକି ସୁକା ଦେବି। ଆଉ ଆଜ୍ଞା ମୋବିଲ୍ ଫେର୍ ବଦଲେଇ ଯିମି ବୋଲୁଥିଲେ ଗାଡ଼ିର, ତାପରେ ଆସ୍ଲେ ଖେଇକିରି ପଲାମି ବୋଲୁଥିଲେ, ଖେଇକିରି ସାଙ୍ଗେ ସାଙ୍ଗେ ପଲାମି ବୋଲୁଥିଲେ। ତାପରେ ଦେଖିଲେ ବେଲେ ମୋବିଲ୍ ବଦଲା ଲାଗ୍ବା ଗାଡ଼ିର, ତ ସାଙ୍ଗେ ସାଙ୍ଗେ ଗଲେ ଆଉ ଟାଉନ୍ ଆଡ଼ୁ। ତ ଏତ୍କି ଭିତରେ ମୁଇଁ ଗାଧେଇ ପାଧେଇ କରି ରେଡ଼ି ହେଇଯାଇଥିଲି, ଅଧା ଘଣ୍ଟା ଲାଗ୍ବା ବୋଲିକି। Hello, high friends, good morning, ଜୁହାର ସମସ୍ତଙ୍କୁ। ମୁଇଁ ସଂଯୁକ୍ତା ଆପଣମାନଙ୍କୁ ସ୍ୱାଗତ କରୁଛେଁ ଏଗେନ୍ ନ୍ୟୁ ଫ୍ରେଶ୍ ବ୍ଲଗ୍। ଆଉ କେନ୍ତା ଅଛନ୍ ଆପଣମାନେ? ବଢ଼ିଆ ଥିବେ ବୋଲି ଆମର ଆଶା। ଆମେ ବହୁତ ବଢ଼ିଆ ସେ ଅଛୁ। ଆଉ ଇହାଦେ ଟାଇମ୍ ହେଇଗଲାନ 8:30 ହେଇଛେ। ଆଜ୍ଞା ଯାଇଛନ୍ ଟିକେ ମୋବାଇଲ୍ ବଦଲି, ଗାଧେଇ ଗୁଧା କରି ଯାଇଛନ୍, ଏଲେ ନାସ୍ତା କରବେ। ଆଉ ମୁଇଁ ତ ଆପଣମାନଙ୍କୁ ଦେଖଉଥିଲି, ରୁଟି ତରକାରୀ ବନେଇ ସାରିଲିନ ଆଜ୍। ପଛେ ଗାଧିଛେ ଆଜ୍ଞା, ମୁଇଁ ଟାଉନ୍‌ନୁ ଟିକେ ବଦଲେଇକିରି ଆଏସି ବେଲେ ବେଲେ ଗାଧି ଦେସି ବେଲି, ନାହେଲେ ଆଜ୍ଞା ଖେଇକିରି ପଲାମି ବୋଲୁଥିଲେ। ତ ପୂଜା ପାଠ ନି କରବା, ତ ଜଷ୍ଟ ଫ୍ରେଶ୍ ଫୁର୍ସା ହେଲି ଆଉ ଯାଉଛେଁ ଇହାଦେ ପୂଜା କରିଦେମି, ଆଉ ଫେର୍ ଆଜ୍ଞା ଆସ୍ଲେ ନାସ୍ତା ନୁସ୍ତି କର୍ମା। ଫୁଲ୍ ଫୁଲା ରଖିଛେଁ, ଯାଉଁ ପୂଜା ଟିକେ ପହେଲା କରିଦେବି। ଟେଷ୍ଟ କେନ୍ତା ଅଛି ତରକାରୀ ବତ? ବହୁତ ଭଲ ହବ। ଦେଖ ଟିକେ। ଆମେ ଖାନା ପିନା କରସୁଁ ଇହାଦିକା ରୁଟି ତରକାରୀ। ହାଏ। ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ଆଉ ବର୍ତ୍ତମାନ ଆମେ ଚାଲୁ ରେ ବାବୁରେ, ଟିକେ ଯିମୁ ଧଉରାଭଟା, ଜଗଦଲପୁର ପାଖେ ଅଛେ। ଆଉ ସେନ ନାମଯଜ୍ଞ ହଉଛେ 16 ପହରି। ଆଜି ନାମଯଜ୍ଞ ବଢୁଛେ। ଆଉ କେନ୍ତା କେନ୍ତା ହେବା ବି। ନାମ କେନ୍ତା ଛାଡ଼ସନ୍ ଯେ ଟିକେ ହେଟା ଟିକେ ସୁଟିଂ କରବା। ଦେଖମା, ହଁ, ଦେଖମା ଆଜି। ସୁଟିଂ କରବା। ଓକେ। ହେଲମେଟ୍ ଟିକେ ଆଣ। ଆଉ ଗୁଟେ ଚାର୍ଜର ଭଲ ଲାଗୁନି। ତମେ ଦେଖ ରେ ବୁଆରେ, ମୁଇଁ ଫ୍ରେଣ୍ଡସ୍, ଆଜ୍ଞା ଯାଇଥିଲେ ଧଉରାଭଟା, ଆଉ ସେଠାନେ ଆଜ୍ ନାମର ଲାଷ୍ଟ ଥିଲା ବୈଠକି ପ୍ରୋଗ୍ରାମ୍ ଟିକେ। ମୁଇଁ ଆଜ୍ଞାନୁ ଆନିଥିଲି କିଛି କ୍ଲିପ୍, ତ ମୋର୍ ପାଖେ ଅଛେ, ତ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦେସି ବୋଲି ଭାବଲି। ଆଉ ଦେଖୁନ୍, ଏଇଟା ଆଜି ଦେଖମା ଧଉରାଭଟାର ବୈଠକି ପ୍ରୋଗ୍ରାମ୍। ଆଉ ଆମର୍ MLA ଯେନ୍ ଅଛନ୍ ବର୍ଷାରାଣୀ ବି ଦେଖୁନ୍, ସେ ଲୋକଙ୍କର ସାଙ୍ଗେ କେନ୍ତା ମିଶି ଯାଇଛନ୍। ଶିବାକୁ ମତେ ହୋଇଛି ମନ। ରାଜେଶ୍ୱର।